ଜୁହାର, ଜୟ ମା ସମଲେଇ। ମୁଇଁ ସ୍ୱାଗତ କରୁଛେଁ ଲିଲି ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ଆଜି ଗୁଟେ ମୁଇଁ ରେସିପିଟେ ସେୟାର କରୁଛେଁ, ଆପଣମାନେ ଦେଖିବେ। ଚାଲ, ଏବେ ଇଟା ଷ୍ଟାର୍ଟ ହେଇଗଲାନ। ଆଉ ଆଜି ହଉଛେ ରବିବାର ଦିନ, ରବିବାର ଦିନର ବ୍ଲଗ୍ ଇଟା। ଏଟା ମୁଇଁ ପିଆଜ ଦେଇ ଦେଇଥିଲି, ମିର୍ଚା ଦେଇ ଦେଇଥିଲି, ଲେସୁନ୍, ଅଦା ଆଉ ଜିରା ଦେଇକିନା ଏଟା ଗ୍ରାଇଣ୍ଡିଙ୍ଗ କରିଦଉଛେଁ। ତାପରେ ମୁଇଁ କାଣା ଆଜି ରେସିପି ନେଇକିନା ଆସୁଛେଁ, ଆପଣମାନଙ୍କୁ ଦେଖଉଛେଁ। ଏଟା ମସଲା ମୁଇଁ ଗ୍ରାଇଣ୍ଡିଙ୍ଗ କରିଦଉଛେଁ। ଏଟା ଟାଇମ୍ ହେଇଯାଇଥିଲାନ 11:30। ଦେଖ, ମୋର୍ ମସଲା ଗ୍ରାଇଣ୍ଡିଙ୍ଗ କରିଦଉଛେଁ। ଆଉ ମୋର୍ ଉଜା ଏଟା କାଣା ଟିକା ଟୁକି ମାଖୁଛେ ଇନ। ଦେଖ, ମୋର୍ ମସଲା ବି ହେଇଗଲା ଏଟା ରେଡ଼ି। ଦେଖ। ଏଟା ମୁଇଁ କଡ଼େଇ ବସେଇ ଦେଇଥିଲି, ତେଲ୍ ବି ଦେଇ ଦେଇଥିଲି, ସୁର୍ଷୋ ତେଲ୍ ଦେଇଛେଁ, ଗରମ ହେଇଯାଇଥିଲା, ପିଆଜ ପକେଇଦେଲି। ଏଟା ପିଆଜ ଭାଜି ଦଉଛେଁ, ଲାଲ୍ କରି ଟିକେ ଭାଜିଦେମା। ଆଜି ମୁଇଁ ଦେଶୀ କୁକୁଡ଼ାର ଝୋଲ୍ ବନଉଛେଁ। ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ, ମୁଇଁ ତ ଏନ୍ତା ରାନ୍ଧସିଁ। ଦେଖ, ଏଟା ମୋର୍ ପିଆଜ ବି ଲାଲ୍ ହେଇଗଲାନ ଟିକେ ଟିକେ। ଏଟା ମୁଇଁ ସୁର୍ଷୋ ତେଲ୍‌ରେ କରୁଛେଁ। ଦେଶୀ କୁକୁଡ଼ାର ଝୋଲ୍ ଶୀତ୍ ମାସେ ବହୁତ୍ ଟେଷ୍ଟ ଲାଗ୍ସି, ତାର୍ ଝୋଲ୍ ଖାଇବାର୍ ଲାଗି, ପିଇବାର୍ ଲାଗି। ମିର୍ଚା ଗୁଣ୍ଡ ଟିକେ ପକେଇଦେଲି। କଲର୍ ଲାଗି ପକେଇ ଦେଇଛେଁ। ଏଇଟା ଏଛେନି ମସଲା ପକେଇଦେଲି, ଯେନ୍ଟା ବାଟିଥିଲି। ଭଲସେ କଷିଦେମା ଏଛେନି ତାକେ। ମୁଇଁ କେନ୍ତା କଷି ଦଉଛେ ମସଲାକେ। ହଲ୍ଦି ଟିକେ ପକେଇଦେଲି। ତାପରେ କଷିଦେମା ଏଛେନି ଭଲସେ। ମୁଇଁ ସବୁ ବଟା ମସଲା ଦେଇଛେଁ, ଗୁଟା ମସଲା କିଛି ନାଇଁ ଦେଇ। ଦେଖ, ମୁଇଁ ତେଜ୍ ପତର୍ ବି ଦେଇ ଦେଇଥିଲି। ଦେଖ, ମୋର୍ ମସଲା କେନ୍ତା ପୁରା ଲାଲ୍ ଦିଶଲାନ, ତାର୍ କଲର୍ ଆସିଗଲାନ। ଭଲସେ ଏଛେନି କଷିଦେମା ପୁରା ମସଲାକେ, ପୁରା ତେଲ୍ ବାହାରି ଯିବା ତକ୍। ଦେଖ, ଏଛେନି ମୁଇଁ ଦେଇଦେଲି ଚିକେନ୍ ମସଲା। ମୁଇଁ କେଜି ମାଂସ ରାନ୍ଧୁଛେଁ ଏଟା। ଦେଶୀ ଚିକେନ୍। ଗରମ ମସଲା ଦେଇଦେମି ଟିକେ ଏଛେନି। ଗରମ ମସଲା ଟିକେ ପକେଇଦେଲି। ଏଟା ମୁଇଁ ନିଜେ ବନେଇଥିଲି ଗରମ ମସଲା। ଦେଖୁନ୍, ମସଲା ଭଲସେ କଷି ହେଇଗଲାନ। ଦେଖ, ତାର୍ କଲର୍ ବି ହେଇଗଲାନ ପୁରା ମସ୍ତ। ତ ଏଛେନି ମାଂସକେ ପକେଇଦେଲି। ତାପରେ ଏଛେନି ମାଂସକେ କଷିଦେମା ଭଲସେ। ଦେଖ, ପୁରା ମସଲା ମୁଇଁ ସବୁଆଡ଼େ ଯେନ୍ତା ଲାଗିଯିବା, ପୁରା ଭଲସେ କଷି ଦଉଛେଁ। ତାର୍ ଝୋଲ୍ଟା ବହୁତ୍ ଟେଷ୍ଟ, ଦେଶୀ କୁକୁଡ଼ାର ଝୋଲ୍। ଦେଖ, ଏଛେନି ମୁଇଁ ନୁନ୍ ପକେଇଦେଲି। ତାପରେ ଏଛେନି ଭଲସେ ଟିକେ ଘାଣ୍ଟିକିନା ଢାପିଦେମା। ଟିକେ ଛାଡ଼ିଦେମା ଏଛେନି। ଟମାଟର୍ ବି ଇଟା କାଟିଥିଲି ଖଟା ବନାବାର୍ ଲାଗି। ଏଟା ସୁର୍ଷୋ ପକେଇଦେଲି। ତାପରେ ଏଇଟା ଦେଇଦେଲି କଞ୍ଚା ମିର୍ଚା। ମୋର୍ କଞ୍ଚା ମିର୍ଚା ହେଇଗଲେ ମୁଇଁ ଅଦା ରଖିଛେଁ ସାନ୍ ସାନ୍ କାଟିକିନା, ଆର୍ ଲେସୁନ୍ ଟିକେ। ଏଟା ଲେସୁନ୍ ପକେଇଦେଲି, ଅଦା ପକେଇଦେଲି। ଟିକେ ଏଟା ଭାଜି ହେଇଗଲେ ମୁଇଁ ଟମାଟର୍ ଦେଇଦେମି। ଦେଖ, ଏଟା ମୁଇଁ ଟମାଟର୍ ଦେଇ ଦେଇଛେଁ। ଆଜ୍ ଦେଶୀ କୁକୁଡ଼ା ଝୋଲ୍ ସାଙ୍ଗେ ଆମର୍ ହଉଛେ ଟମାଟର୍ ଖଟା। ଏଟା ପକେଇଦେଲି ହଲ୍ଦି। ତାପରେ ପକେଇଦେଲି ନୁନ୍। ତାପରେ ଏଛେନି ଭଲସେ ଢାପିଦେମା, ସିଝିଯିବା। ଟମାଟରଟା ତ ବହୁତ ଜଲ୍ଦି ହେଇଯାଏସି, ଟମାଟର ଖଟା। ଭଲସେ ଘାଣ୍ଟି ଘୁଣ୍ଟା ଦଉଛେଁ। ତାପରେ ଏଛେନି ଢାପିଦେମି ଟିକେ। ତାପରେ ଦେଖମା ମୋର୍ ଚିକେନ୍ଟା, ଦେଶୀ ଚିକେନ୍। ଏଟା ମୋର୍ କଷୁଛେଁ। ଦେଖ, ମସ୍ତ କଷି ହେଇଯାଉଛେ। ଆମେ ଘରେ ଆନିକିନା କୁକୁଡ଼ାରେ କାଟିଥିଲୁଁ। ଘରେ ନାଇଁ କାଟିକି ଦୁକାନ୍ନୁ କାଟିକିନା ଆନିଥିଲୁଁ। ଘରେ ଆନିକିନା ରଖିଥିଲୁଁ ଆମେ। ଆମର୍ ରୋଜା କହେଲା କୁକୁଡ଼ା ଆନ୍ମା ବଏଲା ଯେ ଆମେ ଘରେ ଆନିକିନା ରଖିଥିଲୁଁ। ଆଉ ତାକେ ଆଜି ନେଇକିନା କାଟିକିନା ଆନିଛୁଁ। ଫେର୍ ଟିକେ ଢାପିଦେଲି। ଦେଖିଦେମା ଟିକେ ଟମାଟର୍ ଖଟା। ଦେଖ, ସିଝିଗଲାନ। ଏଛେନ୍ ଟମାଟର୍ ମାନେ ଜଲ୍ଦି ସିଝି ଯାଉଛେ। ମୁଇଁ ଏଟା ଟିକେ ଜାଙ୍କି ଜୁଙ୍କା ଦଉଛେଁ, ବିଲେଇ ଦଉଛେଁ। ଆଉ ଟିକେ ଢାପିଦେଲି। ଦେଖ, ସିଝିଗଲାନ। ଏଛେନ୍ ପାନି ଟିକେ ଦେଇଦେମା ଏଥି। ମୁଇଁ ଏଥି ପାନି ଟିକେ ଦେଇଦେଲି। ଢାପିଦେମା ଏଥି। ଏଥିରେ ଚନା ବି ଦେଇଥିଲି, ଆଉ ନାଇଁ ଦେଖେ ଆପଣମାନଙ୍କୁ, ମଟର ଚନା। ତାପରେ ଚିକେନଟା ଦେଖମା। ଦେଖ, ଆମର୍ ଚିକେନ୍ଟା ବି କଷି ହେଇ ଆସ୍ଲାନ, ଆଉ ଟିକେ କଷିଦେମା। ଦେଖ, ଏଇଟା ପୁରା କଷି ହେଇଗଲାନ। ଏଥିରେ ମୁଇଁ ପାଏନ୍ ଦେଇଦେମି। ଯେତେ ଝୋଲ୍ କରମି, ହେ ହିସାବେ ପାଏନ୍ ଦେମି। ଦେଖ, ତାର୍ କଲର୍ ବି ଭଲ୍ ଦିଶୁଛେ। ମସ୍ତ ପୁରା ଲାଲ୍ ଲାଲ୍। ମୁଁ ଖାଲି କଷି ହେଇଯାଇଛେ, ଖାଲି ଫୁଟେଇଦେମି ଟିକେ। ଭାଜ୍ଲା ବେଲେ ପୁରା ମାଂସଟା ମୋର୍ ସିଝି ଯାଇଛେ। ତାପରେ ଢାପିଦେମା ଟିକେ ଏଛିନି। ଟମାଟର୍ ଖଟା ଦେଖିଦେମା। ମୁଇଁ ଏଥିରେ ଦେଖ ମଟର୍ ଚନା ବି ଦେଇ ଦେଇଛେଁ। ମଟର୍ ଚନା ଦେଲେ ଭଲ୍ ଲାଗ୍ସି। ଆପଣମାନେ ବି କରିକିନା ଟିକେ ଦେଖିବେ, ଟ୍ରାଏ କରିବେ। ଟିକେ ଚିନି ବି ଦେଇଦେଲି, ଖଟା ଲାଗୁଛେ ଏଥର ଟମାଟର୍ ମାନେ ବୋଲିକିନା। ବେଶୀ ଖଟା ହେଲେ ଖାଇ ନାଇଁ ହୁଏ, ହେଥିର୍ଲାଗି ଟିକେ ଚିନି ପକେଇ ଦେଇଛେଁ। ଏଟା ପକେଇଦେଲି ଧନିଆ ପତର୍। ତାପରେ ମୋର୍ ଖଟା ହେଇଗଲା ଏଇଟା, ଟମାଟର୍ ଖଟା। ବନ୍ଦ କରିଦେଲି ଇଣ୍ଡକ୍ସନ୍। ତାପରେ ଦେଖମା ଏଛିନି ମୋର୍ ଦେଶୀ କୁକୁଡ଼ା ଝୋଲ୍। ଦେଖ, ମସ୍ତ ପୁରା ଫୁଟୁଛେ। ଭଲ୍ ବି ଲାଗୁଥିଲା ଝୋଲ୍ଟା, ଟେଷ୍ଟ ଲାଗୁଥିଲା। ଏଇଟା ବି ହେଇଗଲାନ। ଏଛିନି ପକେଇଦେଲି ଧନିଆ ପତର୍। ତାପରେ ମୋର୍ ଏଇଟା ହେଇଗଲା ଦେଶୀ କୁକୁଡ଼ା ଝୋଲ୍। ତାପରେ ଆମର୍ ରୁଜା ବି ଗାଧି ସାରିଥିଲାନ, ତାକେ ଖାଇବାର୍ ଲାଗି ଦେମା। ଦେଖ, ମୁଇଁ ଆମର୍ ରୁଜାକେ କେନ୍ତା ଖୁଏଇ ଦଉଛେଁ, ସେ କେନ୍ତା ଡ୍ୟାନ୍ସ କରୁଥିସି। ଖାଇଲା ବେଲେ ବି ହାଏ କହି ଦଉଛେ। ଆମର୍ ଖଟା ହେଇଥିଲା, ପାମ୍ପଡ଼ ଛନା ହେଇଥିଲା, ଆଉ ଶାଗ୍ ହେଇଥିଲା, ଆଉ ଟମାଟର୍ ଖଟା। ଦେଖ, ଆମର୍ ରୁଜା କାଣା କାଣା ଘିଚୁଛେ ଏଇଟା। ସେ ଖାଲି ପାମ୍ପଡ଼ ଖାଏସି। ଦେଖ, ଏଇଟା ଖାଉଛେ। ଏଇଟା ଟାଇମ୍ ହେଇଥିଲାନ, 1 ବାଜିଥିଲାନ। ପାମ୍ପଡ଼ ଦେଖୁଛେ, ଆମେ ପାମ୍ପଡ଼ କରିଛୁଁ ବୋଲିକିନା। ଏଟା ପାଖୁ ଦେଖେଇ ଦଉଛେ। ଏଟା ଚାଉଲ୍ ପାମ୍ପଡ଼ ଆମେ ବନେଇଥିନୁ ନିଜେ ଘରେ। ଆଜିର ଭିଡ଼ିଓଟା ଭଲ୍ ଲାଗ୍ଲେ ଲାଇକ୍ କରିଦେବେ, ସେୟାର କରିଦେବେ।